ମହାଦେବ। ଆଶା କରୁଛେଁ ସଭେ ଭଲ୍ ଥିବ। ଆଉ ଆଜି ତ ନୂଆଖାଇ, ତ ମୋର୍ ଆଡ଼ୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ନୂଆଖାଇ ଅଭିନନ୍ଦନ। ଆଉ ବଡ଼ମାନଙ୍କୁ ସବକୁ ମୋର୍ ଆଡ଼ୁ ନୂଆଖାଇ ଜୁହାର। ତ ଆମର୍ କମ୍ପାନୀରେ ଆଜି ଆମେ ନୂଆଖାଇ ପାଲନ କରୁଛୁଁ। ତ ଆମେ ବାହାରେ ଅଛୁଁ ତିରୁପୁରନ। ତ ଇନୁ ଆମେ ପାଲନ କରିଦଉଛୁଁ। ତ ଆମେ କମ୍ପାନୀରେ କେନ୍ତା ପାଲନ କରୁଛୁଁ, ଚାଲ ମୁଇଁ ବ୍ୟାକ୍ କରିକି ଦେଖାମି। ତ ଗାଇସ୍, ଫାଇନାଲି ମୁଇଁ ଇଟା କ୍ୟାଣ୍ଟିନ୍ ଅଛେଁ, ଦେଖିପାରୁଥିବ। ଆଉ ଆମେ ନୂଆଖାଇ ଲାଗି ଭୋଜି କରୁଛୁଁ ଏଟା। ଆଉ ପିଲାମାନେ ଏଟା କଟାକଟି କରୁଛନ୍, ଦେଖିପାରୁଥିବ। ପଛଆଡ଼େ ପିଆଜ କୁଚି ଏଟା କାଟୁଛନ୍। ଆଉ ଅଧା ପିଲା ସିଆଡ଼େ ଅଛନ୍, ମୋର୍ ବେକ୍ ସାଇଡ୍ ଭାତ ଭୁତି ରାନ୍ଧୁଛନ୍। ଦେଖ, ମୁଇଁ ଦେଖେଇ ଦଉଛେଁ ବ୍ୟାକ୍ କରି କରି। ଏଟା ଭାତ ତ ରେଡି ହେଇଗଲାନ, ଆଉ ତୁନ୍ ହେବାର ବାକି। ଫାଇନାଲି ଫ୍ରେଣ୍ଡସ୍, ଇ ଜାଗାରେ ଆମର ସବଜି ରନ୍ଧା ହଉଛେ। ଦେଖିପାରୁଥିବ, ଆମର ବିଶ୍ୱ ପ୍ରସିଦ୍ଧ ରନ୍ଧନିଆ ଯୋଡ଼େ ଅଛନ୍, ବହୁତ ବଢ଼ିଆ ରାନ୍ଧସନ୍। ତାକର ଆମର ବିଶ୍ୱରେ ବିଖ୍ୟାତ ଅଛେ ତାକର ନାଁ। ତ ମୁଇଁ ବ୍ୟାକ୍ କରିକି ଦେଖଉଛେଁ କାଣା ରାନ୍ଧୁଛନ୍ ଆଉ କେନ୍ତା ରାନ୍ଧୁଛନ୍ ଯେ। ଟିକେ ଘାଣ୍ଟ, ଆଉ ଟିକେ, ଆଉ ଟିକେ ଘାଣ୍ଟ, ଆଉ ଟିକେ ଘାଣ୍ଟ ନୁ। ଫାଇନାଲି ଏଇଟା ପିଲାମାନଙ୍କର ସାଙ୍ଗେ ଆମେ ଏଇଟା ଭୁଜି ଏଇଟା ଚାଲିଛେ ଆମର, ଖାଉଛନ୍, ଦେଖିପାରୁଥିବ। ଆଉ ଇ ସାଇଡ୍ରେ ଏଇଟା ବଣ୍ଟା ବୁଣ୍ଟି ହଉଛେ। ଆଉ ଇଆଡ଼େ ବି ବସିଛନ୍। ଆଉ ଖାନା ପିନା ଏଇଟା ଚାଲିଛେ। ବିରିୟାନୀ, ମାଂସ ଏଇଟା ସବୁ ହଉଛେ। ଇ ସାଇଡ୍ରେ ବି ଅଧା ପିଲା ବସିଛନ୍। ତ ମୁଇଁ ବ୍ୟାକ୍ କରିକି ଭଲ୍ ହିସାବେ ଦେଖଉଛେ। ଗାଇସ୍, ଫାଇନାଲି ଆମେ ଖାଇ ସାରିଦେଲୁ ଆଉ ବହୁତ ବଢ଼ିଆ ଲାଗଲା। ଆଉ ଦେଖିପାରୁଥିବ, ପିଲାମାନେ ଏଟା ବସିଛନ୍ ଆମର କ୍ୱାର୍ଟରରେ ଖାଇକରି। ତ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ସବକୁ ମୋର୍ ନୂଆଖାଇ ଜୁହାର। ଆଇଛେ।